ହ୍ୟାଲୋ ଫ୍ରେଣ୍ଡସ୍, ଫେର୍ ଗୁଟେ ନୂଆ ଭିଡିଓରେ ସବକୁ ସ୍ୱାଗତ। ଆଉ ଇଟା ଦେଖୁନ୍, ଆମେ ସନ୍ଧ୍ୟାରେ ଇଟା ମୁକସିଦ, ମୁଇଁ ଆଉ ସେ କରିକିରି ଇଟା ଯାଉଥିଲୁ ସନ୍ଧ୍ୟାରେ ସରୋଜିନୀ ମାର୍କେଟ, ଦିଲ୍ଲୀର ସବୁଥିରୁ ଯେନ୍ଟା କି ବଡ଼ ମାର୍କେଟ। ଆଉ ଇଟା ଆମେ ଯାଉଥିଲୁ ମେଟ୍ରୋରେ, ଆଉ ମେଟ୍ରୋ ଷ୍ଟେସନ ଆମେ ଇଟା ପହଞ୍ଚି ଯାଇଥିଲୁ ନ। ଆଉ ଇଟା ଦେଖୁନ୍, ତାପରେ ବସି ଯାଇଥିଲୁ ମେଟ୍ରୋରେ, ତାପରେ ପହଞ୍ଚି ଯାଇଥିଲୁ ସରୋଜିନୀ ମାର୍କେଟ। ତାପରେ ଚାଲୁନ୍ କାଣା କାଣା ଘିନ୍ମା। ତ ଇଟା ଦେଖୁନ୍, ଗାଁକେ ଯିବାର ଆଗରୁ ଆମେ ଥରେ ଯାଏସୁଁ ସବୁଥର ସରୋଜିନୀ ମାର୍କେଟ ଘିନା ବିକା କରବାର୍ ଲାଗି। ଆଉ ଏନ ଦେଖୁନ୍, ବଢ଼ିଆ ବଢ଼ିଆ ସୁନ୍ଦର ଫୁଲଦାନୀ ମାନେ ବଢ଼ିଆ ବଢ଼ିଆଟା ଥିଲା ପୁରା ଘରେ ସଜାବାର୍ ଲାଗି। ତ ଏଇଟା ଦେଖୁଥିଲି ମୁଇଁ, ଆନିନି, ବାକି ଭଲ୍ ଲାଗୁଥିଲା, ଦେଖୁଥିଲୁ। ବେଶୀ କିଛି ଭିଡିଓ ନି ବନେଇଥାଇ, ଆଉ ଟିକେ ଟିକେଟା ଭିଡିଓ ବନେଇଥିଲି। ଏନ ଦେଖୁନ୍, ଚପଲ ମାନେ ଛୁଆ ମାନଙ୍କରଟା ଥିଲା। ଏନ ଗୁଟେ ମୁକସିଦର ଆମେ ଘିନିଥିଲୁ, ଏଇଟା 200 ଟଙ୍କା ନେଇଥିଲା। ଆଉ ଛୋଟ ଛୁଆ ମାନଙ୍କର ବଢ଼ିଆ ସୁନ୍ଦର ସୁନ୍ଦର ଚପଲ ମାନେ ଏଇଟା ଦେଖୁନ୍, ଏବେ ନୂଆ ଡିଜାଇନର ଏଇଟା ସମସ୍ତେ ପିନ୍ଧୁଛନ୍, ବଡ଼ ମାନଙ୍କରଟା ବି ଆସୁଛେ ଏନ୍ତା ଚପଲ ମାନେ। 200। हाँ, पैसा नहीं, ये पैसा नहीं। ଘିନା ବିକା ସରଲା ପରେ ତାପରେ ଏଇଟା ଆମେ ମେଟ୍ରୋ ଷ୍ଟେସନ ପାଖେ ଏକା ଇନ ଯେ ମକାର କର୍ନ ଚାଟ୍ ମାନେ ମିଲସି ଏନ୍ତା, ତ ସୁଇଟ୍ କର୍ନ ସେଟା ଆମେ ଖାଇଥିଲୁ ଦୁଇ ଜଣ। ଖାଇକି ତାପରେ ଏଇଟା ମେଟ୍ରୋ ଷ୍ଟେସନ ଭିତରକେ ପଲେଇ ଆସିଥିଲୁ ନ। ତାପରେ ଏଇଟା ଅଟକିଥିଲୁ, ମେଟ୍ରୋ ନି ଆସେ କାଲି। ଆଉ ଇନ ଦେଖୁନ୍ କେନ୍ତା ପୁରା ମେଟ୍ରୋ ଆସଲେ କେତେ ଜୋର ଆଏସି। ମେଟ୍ରୋ ଆସଲା ପରେ ତାପରେ ଏଇଟା ଆମେ ମେଟ୍ରୋରେ ବସି ଯାଇଥିଲୁ। ତାପରେ ଏଇଟା ଦେଖୁନ୍, ଭିତରେ ଏକା ଇଣ୍ଟରଚେଞ୍ଜ କରା ଲାଗ୍ସି, ମାନେ ଭିତରେ ଭିତରେ ଏକା ଅଣ୍ଡରଗ୍ରାଉଣ୍ଡ ଭିତରେ ଯିବେ ଆଉ ଗୋଟେ ମେଟ୍ରୋରେ ବସବେ। ତାପରେ ଆମେ ଆମର ଘରକେ ଯାଇଥିଲୁ। ତ ଏଇଟା ଦେଖୁନ୍, ମୁକସିଦ କେନ୍ତା ଦୌଡୁଛେ ଯେ। ତାପରେ ଏଇଟା ପହଞ୍ଚି ଯାଇଥିଲୁ ଆମେ ଘିଟୁର୍ନି ଆମର ମେଟ୍ରୋ ଷ୍ଟେସନରେ। ତାପରେ ଏଇଟା ଲିଫ୍ଟରେ ଯାଉଥିଲୁ, ଲିଫ୍ଟରେ ଘରକେ ପଲେଇ ଆସିଥିଲୁ। ତାପରେ ଏଇଟା ଦେଖୁନ୍, ମାନେ ଦିଲ୍ଲୀର, ଆମେ ଯେନ ରହେସୁଁ, ସୋମବାର ବଜାର କହେସନ୍, ସେନକେ ଏଇଟା ମାନେ ମୁଇଁ ଯାଇଥିଲି। ତ ଏଇଟା ନବରାତ୍ରର ଲାଗି ଦେଖୁନ୍ କେତେ ସାରା ସାମାନ ମିଲୁଛେ ପୁରା ମହାପ୍ରଭୁଙ୍କରଟା। ଆଉ ଏଇନା ଦେଖୁନ୍, ଚୁଡ଼ି ମାନେ ଏଇଟା 20-20 ଟଙ୍କା ସବୁ, କାଞ୍ଚର ଚୁଡ଼ି, ମାନେ ଅଧା କାଞ୍ଚର ଆଉ ଅଧା ସେ ସିପ୍‌ର ଚୁଡ଼ି ମାନେ ବି ଏନ୍ତା ଥିଲା। ଏଇନା ଦେଖୁନ୍, ଇୟରିଙ୍ଗସ୍ ମାନେ ସୁନ୍ଦର ସୁନ୍ଦରଟା ଅକ୍ସିଡାଇଜର, ଫେନ୍ସିର, ଷ୍ଟୋନର ସବୁ ଏଇଟା ମାତ୍ର 30-30 ଟଙ୍କାରେ ମିଲୁଥିଲା। ତ ଏଇଟା ଭିଡିଓ ଟିକେ ବନେଇଥିଲି। ଆଉ ସବୁଥର ଆମେ ଗାଁକେ ଯିବାର ଆଗରୁ ଏକା ଏଇ ସୋମବାର ବଜାରକେ ବି ଟିକେ ଯାଏସୁଁ, ବୁଲିକିରି ଆଏସୁଁ। ଏନ୍ତା ସାମାନ ମାନେ କାଣା କାଣା ଘିନବାର ଥିଲେ ଆନସୁଁ। ଏଇଟା ଗୀତା ସାଙ୍ଗେ ଯାଇଥିଲୁ ଆମେ, ଆମର ପାଖେ ଯେନ୍ ରହେସନ୍। ଏନା ଦେଖୁନ୍, ଫେନ୍ସି ଆଇଟମ୍ ମାନେ ନେକଲେସ୍, ଚୁଡ଼ି, କ୍ଲଚର, ନେଲ୍ ପୋଲିସ ସବୁ ଏଇଟା ଥିଲା ଦେଖୁନ୍। ଆଉ ସେମାନେ ବି ସେ ଗୀତା ଘରେ ବି ଗାଁକେ ଯିବାର ଥିଲା ଦଶହରାର ଲାଗି, ତ ସେମାନେ ବି ମାନେ କାଣା କାଣା ଘିନବାର ଥିଲା, ତ ଯିମା କହିଲେ ହେଟା, ତ ମିଶିକିରି ଯାଇଥିଲୁ। ଆଉ ଇନ ଆଗକେ ଦେଖିବେ କେତେ ସୁନ୍ଦର ସୁନ୍ଦର ଛୁଆମାନଙ୍କର ସ୍ୱେଟର ମାନେ, ଏଇଟା ଥଣ୍ଡା ଦିନଟା ଆସି ଯାଇଥିଲାନ, ଥଣ୍ଡା ଦିନିଆ କପଡ଼ା ଲତା ମାନେ। ତ ଏନ୍ତା କରି ଆମେ ଘିନାଘୁନି କରିକିରି ଘରକେ ପଲେଇ ଆସିଥିଲୁ। ଆଉ ଆଜିର ଏଇ ଛୋଟିଆ ଭ୍ଲଗ୍‌ଟା କେନ୍ତା ଲାଗଲା ଯେ ଆପଣମାନଙ୍କୁ ସିଓର ବତାବେ। ଆଉ ଭିଡିଓଟା ଭଲ ଲାଗଲା ବୋଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ। ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ, ସେତେବେଲେ ତକ୍ ଭଲସେ ଥାଉନ୍।